ଏଟା ସିମିଆ ବସେଇଛେଁ, ମୋର୍ ଝି ଖାଇକରି ଯିବା, ନେଇକରି ଟିଫିନ୍ ଫେର୍ ଯିବା। ଦେଖୁନ୍, ଏଟା ସିମିଆ। ତ ଟିଫିନ୍ ଧରି କରି ଯିବା କିନି, ହେଥିର୍ ଲାଗି। ପରୀକ୍ଷା ଚାଲୁଛେ ମୋର୍ ଝିର। ହେଇଗଲା ଏଟା। କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଆଶା କରୁଛେଁ ଭଲ୍ସେ ଥିବେ। ଆର୍ ଏଟା ସିମିଆ ବନେଇଦେଲି ନ ମୋର୍ ଝିକେ। ଇହାଛିନି ଯାଉଛେଁ ଉଠାମି। ଦେଖବ କେତେ ନଟଙ୍କି କରି କରି ଉଠ୍ସି ଯେ ମୋର୍ ଝି। ଆଉ ତାକେ ଉଠାମି, ବ୍ରଶ୍ କରାମି, ରେଡି କରମି। ତାର୍ ପଛେ ଯେ ମୁଇଁ ନାଇଁ ଯାଏଁ, ନାଇଁ ଯାଏଁ ଫେର୍ ବଲବା। ତାର୍ ପଛେ ତାହାକେ ଜବରଦସ୍ତି ଇଟା ଘିନି ଦେମି, ସେଟା ଘିନି ଦେମି ବଲମି ବଏଲେ ତାର୍ ପଛେ ଉଠିକରି ଯିବା। ଏ ଝିଅ, ନନି, ଆରେ ବେଟା, ଉଠ ନା। ଉଠୁ। କାଁ ହେଲା ଯେ? ସ୍କୁଲ ନା ଯାଉ? କାଁ ହେଲା ଯେ ନାଇଁ ଯାଉ? ହେଁ? ଏଇ ଯା। ଚାଲ୍ କେ ଧନ, ଚାଲ୍ କେ ଛିନା। ଏଇ ଯା। ନନି, ଉଠ ମା। ହଁ ବା। ଦେଖ ଗାଇସ୍, ଏଟା ଆମେ ଭାତ୍ ବାହାର୍ କରିଛୁଁ, ବଜାରୁ ଆଏଲୁ, ଚିକେନ୍ ଟିକେ ଧରି କରି ଆଏଲୁ, ଆଉ ଏଟା ରାନ୍ଧିଛୁ, ଚିକେନ୍ ଭାତ୍ ରାନ୍ଧିଛୁ, ଏଟା ଖାଏମୁ। ଏଟା ମୋର୍ ଝିର୍ ଭାତ୍, ଏଟା ତାର୍ ଚିକେନ୍, ଏଟା ଦାଏଲ୍ ମା ଝିଟା ଦୁହିଟା ଆନିଛୁ ସାଙ୍ଗେ। ଏଟା ସଲାଡ୍ ବନେଇଛୁ, ଏଟା ମୋର୍ ଚିକେନ୍ ଆଏ, ଏଟା ଭାତ୍ ଆଏ, ଏଟା ଖାଏମୁ। କେନ୍ତା ମାଂସ ଘିଚି ଘିଚି ଖାଏମୁ ଆଜିକା ଦେଖବ। ଖାଇ ଦେଖ ତ ବେଟା, କେନ୍ତା ଘିଚି କରି ମାଂସ ଟିକେ। କେନ୍ତା ଲାଗୁଛେ ବେଟା? ଭଲ୍ ଲାଗୁଛେ? ଆଉ ଯଦି ଭିଡିଓ ଆମର୍ ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ କରବ, ସେୟାର କରବ, କମେଣ୍ଟ କରବ। ଚିକେନ୍ ଟିକେ ଖାଇଦେ, ପିଆଜ ଗୁଟେ ଖାଇଦେ। ଖାଇଦେ। ଆଜି ମୋର୍ ଝି ଏକଲା ଗାଧି କରି ଆଇଛେ, ଆଜ୍ ତାକର୍ ଦିଦି ଘରର୍ ଶାଗୁନ୍ ସବୁ ସାରି ଦେଲା ଗାଧି କରି। ମୁଡ୍ ଫେର୍ ଫାଟିଗଲା? ଏ ଭଗବାନ, ମୁଡ୍ ଫେର୍ ଫାଟିଗଲା, ଗାଧି ଯାଇଥିଲା ଯେ ମୁଡ୍ ଫେର୍ ଫଟେଇ କରି ଆଇଛେ। ଦେଖୁଛ, ତୁନ୍ ଫେର୍ ପକେଇଦେଲା, ସଡି କରି କାଣା ପଡତା, ତୁନ୍ ଫେର୍ ପକେଇ ଦଉଛେ, ହେଲା।